ସେଟା ଫେର୍ ଚୈତ୍ ମାସେ ତାଲ୍, ତାଲ୍ ତ ତାଲ୍, ଫେର୍ ପାଚଲା ତାଲ୍ କେନୁ ପାଇଲୁ ଆମେ? ଚାଲ, ମୁଇଁ ବତଉଛେଁ। ତ ସମସ୍ତେ ମତେ କମେଣ୍ଟ କରିଥିଲେ, "ତୁଇ ଚୈତ୍ ମାସେ ତାଲ୍ ହେଇଛେ, ଦିଦି, ଚୈତ୍ ମାସେ କେନୁ ତାଲ୍ ପାଇଲ?" ବୋଲିକରି। ତ ଜୁହାର, ଜୟ ମା ସମଲେଇ, ହର୍ ହର୍ ମହାଦେବ। ତ ସକାଲୁ କିନି ଗଧା ବୁଡ଼ା କଲି। ପହେଲା ତ ମୁଇଁ ଗଛ୍ ମନ୍ଥି ପାଏନ୍ ଦେଲି, ତାର୍ ପରେ ଗରିଆ ଗୁଟେ ଧରିକରି ଟୁରୁକ୍ ଟୁରୁକ୍ ମୁଇଁ ଚୁଆଁ ଶାଲ୍କେ ପଲେଇ ଆସ୍ଲି। ଚୁଆଁ ଶାଲ୍କେ ଆସିଛେଁ ଆର୍ ଫୁଲ୍ ଗଛ୍କେ ଯଦି ତମେ ଦେଖିଛ, ଏନ୍ତା ଲାଗ୍ବା ଯେ ଗଛର୍ ସବୁ ଫୁଲ୍ କିନି ତମର୍ ଲାଗି ଅଛେ ବୋଲିକରି। ତ ଇ ଫୁଲ୍କେ ଆପଣମାନଙ୍କର୍ ସାଇଡ୍ କାଏଁ ଫୁଲ୍ କହେସନ୍ ଯେ, କହେବେ ମତେ କମେଣ୍ଟ କରିକିରି। ତ ଇ ଯେନ୍ ଫୁଲ୍ ନାଇଁ କେଁ, କେଡ଼େ ସୁନ୍ଦର୍ ହେଇଥିଲା ଆର୍ ମୋର୍ ତ ମନ୍ କିନି ହେନ ହିଁ ଥିଲା। ତ ଆଜ୍ ଯେତେବେଲେ ମୁଇଁ ବେନି କରିଛେଁ, ଫୁଲ୍ ଗୁଟେ ମୁଇଁ ଖୁଚି ହେଇ ପକାଲି। କେନ୍ତା ଦିଶୁଛେଁ ଯେ କମେଣ୍ଟରେ ନାଇଁ କହ କେଁ, କହିଦିଅ ଘାଏ। ତ ଚାଲ ଫେର୍ ଆଜିର୍ ଭିଡିଓଟା ଆମେ ଷ୍ଟାର୍ଟ କର୍ମା। ତ ଇନ କିନି ମୁଇଁ ସବୁ ଜିନିଷଟା ସାରି ନେଇଛେଁ, ଘରେ ଗଧା ବୁଡ଼ା କାମ୍ ସବୁ ମୋର୍ ସରି ଯାଇଛେ। ଖାଲି ନାଇଁ କେଁ ନଦୀର୍ ପାଏନ୍ ଆସୁଛେ ବେଲକେ ପାଏନ୍ ଟିକେ ନେଇ ଯାଏସି ବେନି, ଆର୍ ଗରିଆ ଗୁଟେ ଅଛେ, ସେଟା ବି ଟେଣକୋ ବେଣକୋଟା ଚିହ୍ନିଛ। ସେ ଗରିଆକେ କିନି ହେଟା ମୁଇଁ ହିଁ ଯେତେବେଲେ କିନି ମାନେ ଧରିକରି ଯାଉଥିମି, କେତେବେଲେ ସରଲି ପଡ଼ମି, କେତେବେଲେ ପଡ଼ିଯିବା, ହେନ୍ତାରେ କିନି ହେନ୍ତା ହେଇଗଲା। ତ ମୁଇଁ ଏନ୍ତା ଗରିଆ ଗୁଟେ କିନି ଥର ବଡ଼ଟା ଆନ୍ମି, ଇଟାକେ କିନି ରଖିନେମି। ଆପଣମାନଙ୍କର୍ ସାଇଡ୍ କେନେ ଷ୍ଟିଲ୍ ଜିନିଷ୍ ବିକ୍ରି ହେସି କେଁ ଯେ କହେବେ ତ। ଆମର୍ ଆଡ଼େ ତ ବିକ୍ରି ନାଇଁ ହୁଏ, ମୋର୍ ମା ଘର୍ ସାଇଡ୍ କିନି ବିକ୍ରି ହେସି। ଷ୍ଟିଲ୍ ଜିନିଷ୍ ବିକ୍ରି ହେସି ବେଲକେ କିନି ମୁଇଁ ଭାବସିଁ ଯେ କେବେ କେବେ କିନି ଯେନ୍ ଷ୍ଟିଲ୍ର ଯେତେ ବି ମୋର୍ ପାଖେ ଠୁଟା ଫୁଟା ଜିନିଷ୍ ଅଛେ, ସବୁ ନେଇ ଦେସି ଯେ ମୋର୍ ମଝିଆ ମା ବଦଲେଇ ଦେବା କେଁ ବଲସି। ତାପରେ ଇନ ଅଂଶିକା ଆସ୍ଲା ଆର୍ କିନି ଆମ୍ ଗୁଟେ ଆନିକରି ଆସିଛେ, ଆର୍ ସେଥି ଫେର୍ ମତେ ଫେର୍ ପିଟୁଛେ, କାଏଁ କହେବ କହ? ଦୁଇଟା ଚୁଟି କରିହେଇଛେ, ପୁରା ସିଙ୍ଗଟା ବାଗି ନାଇଁ ଦିଶୁଛେ। ତ ଇନ କିନି ଯେତେବେଲେ ମୁଇଁ ଫୁଲ୍ ଖୁଚି ହଉଥିନି, ଆମର୍ ବେଙ୍ଗଟି ଆସ୍ଲେ, ଆର୍ ଯେନ୍ ଜାଗାତି ଆମେ ଦୁଇଟା ଅଛୁଁ, ସେ ଜାଗାରେ ହି ହି ହା ହା ଗିଜ୍ ଗିଜ୍ ନାଇଁ ହଉଥିମୁ, ହେନ୍ତା ତ କେବେ ହେଇ ହିଁ ନାଇଁ ପାରେ। ତ ଇନ କିନି ବେଙ୍ଗଟି କାଁ ବଏଲେ, ଫୁଲ୍ ଦୁରା ଖୁଚି ହେଇ ପକ, ରିଲ୍ସ ଭିଡିଓ ବନାମା ବୋଲି। ତାର୍ ପରେ ମୁଇଁ କେନ ଆର୍ ରହିନି ବୋଲଛ କାଁ? ତାର୍ ପରେ ତ ଆମେ ରିଲ୍ସ ଭିଡିଓ ବନାବା ଷ୍ଟାର୍ଟ କରିଦେନୁ। ତାପରେ ମାନେ ମୁକଲା ବାଲେ ଯେନ୍ ଖୁଚିଛୁ ମଲି, ତାପରେ ଲାଲ୍ ମନ୍ଦାର, ଲାଲ୍ ଲାଲ୍ ମନ୍ଦାର କାଁ କାଁଟା ବନାନୁ ଯେ ଆମେ ବି ନାଇଁ ଜାନୁ। ତାପରେ ଫଟୋ କେତେଟା କ୍ୟୁଟ୍ କ୍ୟୁଟ୍ ଫଟୋ ହେଇଥିଲି। ଆରୁ ଏଇ ଯେନ୍ ଡ୍ରେସ୍ଟା କିନି ପୁରା ଜୁନା ହେଇଗଲା ନା, ବର୍ଷେ ହେଲା ନା ପିନ୍ଧିଛେ, ମାନେ ରେତି ଘଷି କରି 130 ଟଙ୍କାର ମୂଲ୍ କନ୍ତା ସବୁ ବାହାର କରି ପକାଲି। ଆଜ୍ କିନି ଏଡ଼େ ବଡ଼ ପାର୍ସଲଟେ ଆସିଥିଲା, ଆକ୍ଚୁଆଲି କାଲିର ଆସିଥିଲା। ତ ମୁଇଁ କିନି ଭାବଲି ଯେ କାଲକେ ମୁଇଁ ସବକର୍ ସାଙ୍ଗେ ପହେଲା ସେୟାର କରମି। ଏଇଟା ମୁଇଁ ପର୍ପଲରୁ ମଗେଇଛେ। ଆଉ ଇନ କିନି କେନ୍ କେନ୍ ପ୍ରଡକ୍ଟ ଅଛି ଆପଣମାନଙ୍କୁ ମୁଇଁ ବତାମି। ଏଇଟା କିନି ହେୟାର କେୟାରରଟା ଏ। ମତେ କମେଣ୍ଟ କରସନ୍, ଦିଦି, ତମେ କାଣା ଲଗାସ, ତମର ବାଲ୍ ଚକ୍ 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 କରୁଥିସି ବୋଲି। ତ ଇଟା ଗୁଟେ ପ୍ରଡକ୍ଟ ହଉଛେ hair oil, rosemary hair oil, ଯେନ୍ଟା କିନି ମୁଇଁ ଗୁଟେ ସେରମ୍ ଲଗଉଥିନି ରୋଜମେରୀର। ଆର୍ ମୁଇଁ ଇଟା ନାଇଁ କେଁ ଭିଡିଓ ଇଥିର୍ ଲାଗି ୱେଟ୍ କରିଥିଲି, ଟିକେ ଲେଟ୍ରେ, 2 ଦିନ ଲେଟ୍ କରି କରି ଭିଡିଓ ମୁଇଁ ପୋଷ୍ଟ କରିଛେଁ। କେନ୍ଥିର୍ ଲାଗି ଆପଣମାନଙ୍କୁ ବତାବାର୍ ଲାଗି ବୋଲିକରି ଯେ ଇଟା ଯଦି ମୁଇଁ ଲଗାମି, ୟୁଜ୍ କରମି ବେଲେ କେନ୍ତା ରିଜଲ୍ଟ ଆସ୍ବା ବୋଲିକରି। ତ ଇ କ୍ୟୁଟ୍ଟା ଫେସ୍ ୱାଶ୍ କିନି 100 ଟଙ୍କା ଲେଖା ହେଇଛେ। ଆରୁ ଟୋଟାଲ୍ ପ୍ରଡକ୍ଟ କେତେ ଟଙ୍କା ପଡ଼ଲା ହେଟା ବି ମୁଇଁ କହେମି। ଯଦି ଇଟା ଲିଙ୍କ୍ ଯଦି ଆପଣମାନଙ୍କୁ ଦରକାର ହେବା ବେଲେ ବି କମେଣ୍ଟ କରବେ, ମୁଇଁ ଇଟା ଲିଙ୍କ୍ ଆପଣମାନଙ୍କୁ ପ୍ରଡକ୍ଟ ବକ୍ସରେ ଦେଇନେମି। ଇଟା ଗୁଟେ ହଉଛେ ହେୟାର ମାସ୍କ, ଯେନ୍ଟା କି କଣ୍ଡିସନର କହେସୁଁ, ଆରୁ ଗୁଟେ ଆସିଥିଲା ସାମ୍ପୁ, ମାନେ ଚାରିଟା ସାମାନ। ତ ଗୁଟେ, ଇ ଯେନ୍ ସାମ୍ପୁ ନାଇଁ କେଁ, ଇଟା ହଉଛେ 400 ଟଙ୍କା, ବହୁତ ବଢ଼ିଆ ବାସ୍ନା ଆସୁଥିଲା। ଆରୁ ଯେନ୍ କଣ୍ଡିସନର ନାଇଁ କେଁ 450 ଟଙ୍କା, ଆର୍ ଫେସ୍ ୱାଶ୍ ଗୁଟେ 100 ଟଙ୍କା, ଆରୁ ଯେନ୍ ରୋଜମେରୀ ହେୟାର ଅଏଲ୍ ଥିଲା ହେଟା 450 ଟଙ୍କା, ଆର୍ ଯେନ୍ ସେରମ୍ଟେ ଥିଲା ପୁରା ଛୁଟକୁଟା ସେଟା କିନି 550 ଟଙ୍କା, ମାନେ ତାର୍ ରେଟ୍ ଲେଖା ହେଇଥିଲା ଯେନ୍ଟା କି ମୁଇଁ ଆପଣମାନଙ୍କୁ ବତଉଛେଁ। ତ ଏନ୍ତା କିଛି ରେଟ୍ ଥିଲା, ଲେକିନ୍ ମୁଇଁ ଇଟା ଟୋଟାଲ୍ କିନି ବହୁତ ଶସ୍ତାରେ ପାଇଛେଁ। ମାନେ ରେଟ୍ର ହିସାବରେ ତମେ ଯଦି ଦୁକାନକେ ଯିବ, MRPରେ ଯେତେ ଲେଖା ହେଇଥିବା ତମେ ସେତ୍କି ହିଁ ପଇସା ଦେଇକରି ଆନବ। ଯଦି ତମେ ଅନଲାଇନ୍ ମଗଉଛ ବେଲେ କିନି ସେଟାକେ କେତେ ଟଙ୍କା ଦେବ କହ? ଏଟା ସେଟ୍ ସାଙ୍ଗେ ମଗେଇଛେଁ ବେଲକେ କିନି ମୁଇଁ 1100 କେତେ, ମାନେ 1200 ଭିତରେ ହିଁ ମତେ ପଡ଼ିଛେ ଏତ୍କିଟେ ସାମାନ। ଆରୁ ଇଟା କିନି ବହୁତ ସୁନ୍ଦର, ମାନେ ବହୁତ ବଢ଼ିଆ ରେଜଲ୍ଟ ଆସ୍ଲା। ଆରୁ ମତେ କିନି ବହୁତ ଭଲ୍ ଲାଗଲା, ବିଶ୍ୱାସ କରବେ। ମୁଇଁ ଇଟା ଗୁଟେ ବି ଭିଡିଓ ମୁଇଁ ପ୍ରମୋସନ୍ ଭିଡିଓ ନାଇଁ ବନାବାର୍। ଇଟା କିନି ବହୁତ ଭଲ୍ କ୍ୱାଲିଟି, ବହୁତ ଭଲ୍ ବାସ୍ନା ଆସୁଥିଲା, ବହୁତ ଭଲ୍। ମାନେ ମୋର୍ ବାଲ୍ କିନି ଯେବେ ବି ମୁଇଁ ମୁଡ୍ ଛଡ଼ାମି କିନି ମୋର୍ ବାଲ୍ ପୁରା ଉଲି ହେଇ ଆସ୍ବା, ବିଲକୁଲ ବି ନାଇଁ ଉଲି ହଉଥିଲା। ଆରୁ ଦେଖବ, ଯେଦିନ ବାଲ୍ ଧୁଇଥିବ କିନି, ସେଦିନ ବାଲ୍ ଅଧିକା ଜଁଟ୍ ହେସି। ଜଁଟ୍ ବି ନାଇଁ ହେଇଥିଲା, ଆରୁ ପୁରା ବାଲ୍ କିନି ମୁଇଁ ଦିନ ଭର୍ ଖୁଲା କରି କରି ରଖିଥିଲି। ତାର୍ ପରେ ବି କିନି ବାଲ୍ ଗୁଟେ ବି ନାଇଁ ଝଡ଼ଲା, ଜାନିଛ। ଯେନ୍ ପନିଆରେ କୁରଲା ବେଲକେ କିନି ଗୁଟେ ଅଧେ ଯେନ୍ ଛିଡ଼ି କରି ପଡ଼ସି, ହେଟା ବି ନାଇଁ ବାହାରିଲା। ମୁଇଁ ତ ମାନେ ନିଜେ ଆଶ୍ଚର୍ଯ୍ୟ ହେଇଯାଇଥିନି। ତ କାଲିର୍ କିନି ମୋର୍ ବାପା ଆର୍ ମୋର୍ ଦାଦା ବୋଲି ଜଣେ ଆସିଥିଲେ, ତ ସେମାନେ ଦୁଇ ଜଣ ଆସିଥିଲେ ବେଲକେ କିନି ଆନି ଦେଇଥିଲେ ସିଙ୍ଗଡ଼ା। ତ ସକାଲେ ଆମେ ସିଙ୍ଗଡ଼ା ଖାଇଥିଲୁ, ଆର୍ କେନ ସିଙ୍ଗଡ଼ା ଖାଏ ତ? ତ ସେ ସିଙ୍ଗଡ଼ାକେ କିନି ଆଏଜକା ମୁଇଁ ଛାନିଦେଲି, ଫ୍ରିଜରେ ରଖିଦେଇଥିଲି। ଆରୁ ତାର୍ ଫିର୍ ଇନ ଦୁଇଟା କିନି ମୋର୍ ଗାଧି ବୁଡ଼ି କରି ଆସ୍ଲେ ନା, ଆର୍ ଇନ ଖାଉଛନ୍। ଖାଇ ସାରଲା ପରେ କିନି ଦୁଇଟା ଯିବେ ସ୍କୁଲ। ତ ଖରା ଛୁଟି ତ ନାଇଁ ହେବାର୍, ସକାଲ ପଢ଼ା ବି ନାଇଁ ହେଇଥିଲା, ହେଥିର୍ ଲାଗି 10 ବଜେ ମାନେ ଯଉଛନ୍। କାଲ୍କେ ପରକେରୁ କିନି ସକାଲ ପଢ଼ା ହେବା ନା, କାଏଁଥିର୍ ଲାଗି ଖରା ମାସ୍ ବି ଆସ୍ଲା ନା, ଖରା ବି ବହୁତ୍ ଟି କରୁଛେ। ତ ଇମାନେ ଯେତେବେଲେ ସ୍କୁଲ ଗଲେ, ତାପରେ ମୁଇଁ ଆନ୍ଲି ନନୀ ଘର୍ ତିରପାଲ୍। ଆର୍ କାଏଁ କର୍ମି ଯେ ଚାଲ କହୁଛେଁ। ଯେତେବେଲେ କିନି ଆମେ ଆଏଜକାଲ୍ ରେହେଲ୍, ମୁଗ୍, ମୁସ୍ରି, ଚନା ସବୁ ଜିନିଷ୍ ହେଲା ନା, ସବୁ ଜିନିଷ୍ ଯେତେବେଲେ ହେସି କିନି ଆମେ ସବୁ ଜିନିଷ୍କେ ରଖିନେସୁଁ, ଡବାରେ ଭରି କରି ଶୁଖେଇ କରି ରଖିନେସୁଁ, ତ ସୁରି କିରା ସେଥି ହେଇଯାଏସି। ତ ଇନ ବି କିନି ରେହେଲ୍ରେ ହେଇଯାଇଛେ ସୁରି କିରା। ତ ଗୁଟେ ଗୁଟେ ଯେତେବେଲେ ହେଇଛେ, ଇଟାକେ ବଢ଼ିଆ ସେ ଖରାରେ ପେହେରେଇ ଦେମି, ଆର୍ ଇନ କିନି ମୁଇଁ ଲିମ୍ ପତର୍ ଦେମି, ଯେନୁ କି ପିତାର ଯେନ୍ ପିତାଟା ଆଏସି, ସେଥିର୍ ଲାଗି କିନି ଇନ ନାଇଁ ହୁଏ ନା ସୁରି କିରା। ତ ଇନ ମୁଇଁ ଯେତେବେଲେ ସୁଖାନି, ପୁରା ଝାଲ୍ ଝାଲ୍ ହେଇଗନି, ଅଥା ହେଇଗନି। ତ ମୁହୁଁ ପୁଛି ପୁଛି କରି ମୁଇଁ ବାହାରି ଗନି ଲିମ୍ ଗଛ୍ ବାଟ୍କେ। ତ ସେ ଲିମ୍ ଗଛେ ତ ଫୁଲ୍ ନାଇଁ ନା, ବାକି ପତର୍ ତ ଅଛେ, ପତର୍ର ତ କାମ୍ ଅଛେ ଆମ୍କେ। ଲିମ୍ ଫୁଲ୍ ପରେ କିନି କେଜି 800-900 ଟଙ୍କା ପଡ଼୍ସି। କାଣା ଆପଣମାନେ ଜାନସନ୍ ବେଲେ କହେବେ। ଲିମ୍ ଫୁଲ୍ ଆମର୍ ବାଟେ ତ ଆମେ ଖାଉଁ ବି ନାଇଁ, ଆର୍ ଲିମ୍ ଫୁଲ୍ ଆମେ ଚାଖୁଁ ବି ନାଇଁ। ବୁଆଗୋ ଯେନ୍ ପିତା ଲାଗ୍ସି ଯେ ମୁଡ୍ ଖରାପ୍। ମାନେ ରାନ୍ଧିଥିବ ତ ବାସ୍ନା ପୁରା କହରି ଯାଉଥିବା, ଲେକିନ୍ ତମେ ଯେତେବେଲେ ଖାଏବ କିନି ପୁରା ମାନେ ନାଇଁ କହନା। ତ ଇନ ମୁଇଁ ଲିମ୍ ପତର୍ ପୁରା ଗୁଟେ ମୁଠା ଏନ୍ତା ତୁଲ୍ଲି, ବନେକର୍ ଟିକେ ତୁଲି କରି ନଉଛେଁ, ଯେନ କି ମୁଇଁ ରେହେଲ୍ରେ ଦେଇନେମି। ତ ସୁରି କିରାଟା ଇନୁ ଦୁରିଆ ଭାଗି ଯିବା। ଆର୍ ଗୁଟେ ଗନ୍ଧ୍ରି ଡାଲ୍ ଥିସି, ସେଟାକେ ଆମର୍ ବାଟେ ଗଧ ନେଡ଼ି ବଲସନ୍। ତ ସେଟା ଦେଲେ ବି କିନି ସେ ସୁରି କିରା ନାଇଁ ଆସେ ବୋଲି କହେସନ୍। କାଣା ଆପଣମାନେ ଜାନସନ୍ ବେଲେ କହେବେ ମତେ। ଆର୍ ମେଡିସିନ୍ ବି ମିଲସି, ଲେକିନ୍ ମେଡିସିନ୍ ଆମେ କେନ ଆନି ଯାଇଛୁଁ କାଁ କହ? ଯେନ୍ଟା ଅଛେ ହେତି ହିଁ କାମ୍ ଚଲଉଛୁଁ। ତ ଲିମ୍ ପତର୍ ତ ହେନ୍ତା ବି ଆଗୁ ପୂର୍ବୁ ଦଉଛନ୍, ସବୁ ଦିନ୍କେ ସବକର୍ ଘରେ ସବୁ ଜାଗାରେ ଦଉଛନ୍। ତ ଇନ କିନି ମୁଇଁ ତାପରେ ଲିମ୍ ପତର୍କେ ଶୁଖବା, ଏନ୍ତା ସାଙ୍ଗେ ରଖିଦେମି ବେଲେ ଶୁଖେ ନାଇଁ। ତ ମୁଇଁ କାଣା କଲି, ଇଟାକେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଏନ୍ତା, ମାନେ ଚୁରକୁଟି ବୁରକୁଟି କରିକିନା ଇଟାକେ ସବୁ ଆଡ଼କେ ମୁଇଁ ବିଛିଦେଲି। ସବୁ ଆଡ଼କେ ବିଛିଦେମି ଆର୍ ଇଟା ବଢ଼ିଆ ସେ ଶୁଖିଯିବା। ଶୁଖବାର୍ ତକ୍ ୱେଟ୍ କର୍ମା। ଆର୍ ଶୁଖି ସାରଲା ପରେ ଫେର୍ ବସ୍ତାରେ ଭର୍ମା। ତ ଆଏଜ୍ କିନି ମୁଇଁ ପାତଲଘଣ୍ଟା ଖଟା ଟିକେ କରିଥିନି ମଟର ଚନା ପକେଇ କରି। ଦେବ୍ କହିଲେ ଯେ କିନି ମଟର ଚନା ପକେଇ କରି, ମଟର ଚନା ବହୁତ ସାରା ଅଛେ, ତ ପାତଲଘଣ୍ଟା ଖଟା ଟିକେ କରିଦେବ ବୋଲି। ତ ପାତଲଘଣ୍ଟା କିନି ଏନ୍ତା ବି ଦେଖ, ଆଏଜକାଲ୍ ଶସ୍ତା ହେଇଗଲା ନା, 10 ଟଙ୍କାକେ 2 କେଜି ମିଲୁଛେ। ତ ମୁଇଁ ମଟର ଚନାକେ କିନି ଇନ ଦେଇ ନେଉଛେଁ ଆର୍ ପାତଲଘଣ୍ଟା ଖଟା ଟିକେ କରିଦଉଛେଁ। ହେନ୍ତା ବି ଆଏଜକାଲ୍ ଆମେ ଟିକେ ଖଟା ଟିକେ କମ୍ ହିଁ ଖାଉଛୁଁ, ତ କେବେ କେବେ ଖାଇଲେ ଭଲ୍ ଲାଗ୍ସି। ତ ଇନ ତାପରେ ମୁଇଁ ଦେଇନେଲି, ଆରୁ ଇଆଡ଼କେ ମୁଇଁ କିନି କାଣା କରୁଛେଁ ଦେଖ। ତ ଦେଖୁ ଦେଖୁ କିନି ମଟର ଚନା ଖଟା ଆମର୍ ରେଡି ହେଇଗଲା। ତାପରେ ଇଆଡ଼କେ ମୁଇଁ ନଡ଼ିଆ ଗୁଟେ ଫାଲ୍ ଆନଲି। ନଡ଼ିଆ ଆକ୍ଚୁଆଲି ଆମର୍ ଝୁନୁକେ ଯେନ୍ ପିନ୍ଧାନି କରି ଆସିଥିଲେ କିନି, ସେନ ନଡ଼ିଆ ଥିଲା। ତ ମୁଇଁ ବରଫ ବନାମି, ବରଫ ବନାମି ବୋଲିକରି ରଖି ନେଇଥିଲି, ଲେକିନ୍ ବରଫ କେବକେ ବନାମି କହ ତ? ତ କାଣା କଲି, ସେ ନଡ଼ିଆକେ ଚୁପଲି, ଆରୁ ଇନ କିନି ପାଏନ୍ ଟିକେ ବି ନାଇଁ ଥିଲା, ପୁରା ଖୁଡୁ ନଡ଼ିଆ ହେଇଯାଇଥିଲା ନା। ଖାଏବାକେ କିନି ମୋର୍ ମନ୍ ଥିଲା ବେଲକେ ଫାଲେକେ ନନୀର୍ ମାର୍ ମୁଇଁ କରି ଖାଇନେଲୁ। ଆର୍ ଫାଲେକେ କିନି ମୁଇଁ କାଣା କରମି, ଇଟାକେ ପୁରା ଗ୍ରାଇଣ୍ଡ କରିଦେମି, ଯେନ୍ତାକି ପୁରା ସେ ନଡ଼ିଆର ଯେନ୍ ପାଉଡର ନାଇଁ କେଁ, ହେନ୍ତା ବନିଯିବା। ତାପରେ ଇଟାକେ ମୁଇଁ ଖରାରେ 2 ଦିନ ଶୁଖେଇଦେମି। ଶୁଖେଇ କରିକିନି ଇଟାକେ ଡବା ଗୁଟେରେ ପ୍ୟାକ୍ କରି କରି ଯେତେବେଲେ ରଖମି, ଇଟା ତମେ ଧର କେବେ ସୁଜି ଟିକେ ଘାଣ୍ଟଲ, କି ଧର ତମେ କେତେ ପିଠା ଟିକେ ବନାଲ, କି ଚକେଲ୍ ଟିକେ ବନାଲ, ସବୁଦିନ ତ ନଡ଼ିଆ ଘିନି ନାଇଁ ହୁଏ ନା, ତ ସେତେବେଲକେ କିନି ଇଟା ତମେ ୟୁଜ୍ କରିପାରବ। ତ ହେନ୍ତା ଭାବିକରି ମୁଇଁ ବି କିନି ଇଟାକେ ଶୁଖେଇ ଦଉଛେଁ। ତ ଯେତେବେଲେ ଆମେ ପାଉଡର ଘିନସୁଁ, ଅଧା କେଜି ପାଉଡରକେ କିନି 150 ଟଙ୍କା ପଡ଼୍ସି। ଲେକିନ୍ ତମେ ନିଜେ ଦେଖ ଯେ ଯେନ୍ ନଡ଼ିଆ ପାଉଡରଟା ଆମେ ଘିନୁଛୁଁ, ସେଟା ତିନ୍ଟା ନଡ଼ିଆକେ ବନୁଥିବା କେଁ, ଅଧା କେଜି ପାଉଡର ବନୁଥିବା କେଁ, ମତେ ଘାଏ କହେବେ। କେନ୍ଥିର୍ ଲାଗି ଗୁଟେ ନଡ଼ିଆକେ କିନି 40ରୁ 50 ଟଙ୍କା ପଡୁଛେ ଆଜିକା ଡେଟ୍ରେ। ତ ଏତ୍କି ସାରୁ ସାରୁ ଦେବ୍ ବି ଆସିଗଲେ। ଲୋକର୍ ହେୟାର ଷ୍ଟାଇଲ୍ ଦେଖ, ଚାନ୍ଦୁଡ଼ୁ। ବୁଢ଼ା ଲୋକ ଭଲ। ନାଇଁ, ନାଇଁ, ତମେ ଜୁଆନ୍ ଅଛେ ବାଗି ଲାଗୁଛେ କେଁ? ତମେ ଯଦି କିନି ଟାଇମ୍ ଥି ବିହା ହେଇଥିତ ବୋଲେ ନନୀ ବୟସର ତମର ଟୁକିଲ୍ ଗୁଟେ ଥିତା, ନନୀ ପିଲା ବୟସର କିନି ତମର ନାତି ଗୁଟେ ଥିତା। ଜାନୁଛ? କେଁ ହୁଁ? ଯେ ଆଏଜ୍ ହେ ସେଣ୍ଟ୍ରିଂ ପ୍ଲେଟ୍ ନି ଦେବ, ଆର୍ ଇଟ୍ ବି ଦୁହରେ ଦେବ ଆଏଜ୍। ତମର ଆସବାର ଦିନ ପତେ ହେ ଘରେ ଇଟ୍ କେ ନାଇଁ ରଖିଦିଅନ୍। ଆଏଜ୍ ଆର୍ କିଛି କାମ୍ ନାଇଁ ନା, ତାସ୍ ତୁସା ଖେଲି ଯିବା ନାଇଁ ନା? ପଛକ ଦେଖନୁ, ମୁଇଁ ଖାଇ ଭିଡିଓରେ ଦେଖାସି। ଦେଖନୁ ଚାନ୍ଦୁଲୁ। ତରବୁଜ ତ ଆଣିଛ କାଁ? କିଛି ଗୋଟେ ଖାଇବାଟା ନାଇଁ ନା ଘରେ। ଗୋଟେ ଦିନ ମୁଇଁ ତାହେଲେ କେନ୍ତା ଲାଗୁଛି? ତମେ ସିନା ବାହାରକେ ଯାଉଛ। ଚାଉମିନ କେ ବନାମି, ଚାଉମିନ। ଚାଉମିନ। ତରବୁଜ ଚାଉମିନ ବନାବା। ତରବୁଜରେ ଚାଉମିନ ନାଇଁ ବନା ହେ। ପତ୍ତା ଗୋବିକେ ଚାଉମିନ ବନାମି। ମନ ମୋର ବୃନ୍ଦାବନ। कल हम जाएंगे ससुराल। ଦେବ୍ର ସସୁରାଲ, ମୁଇଁ ତ ମୋର୍ ସସୁରାଲ ଥି ଅଛେଁ। କାଲ୍ ମୁଇଁ ବୁଧବାର କହିଲି ନା। ତମେ 3 ଦିନ କରୁଥ, ଜାନିଛ କି ନି? ମୁଇଁ ଗୁଏଲ୍ ଲେ ଖାଏ, ଶୁନଲ କି ନି? ତମେ କହୁଛ କାଏଁ? ସବୁ ଲୋକ୍ ତ କହୁଛନ୍ ଯେ ତୋର୍ ବୁଦ୍ଧି ଏ, ତୋର୍ ବୁଦ୍ଧି ଏ ବୋଲିକରି। କାଏଁ କାଜି ବଲଦ୍ ଯେ ବୁଧବାର ଦିନ କେତେ ବଡ଼ ବଜାର ଯେ? ଗୋଟେ ଟଙ୍କା 2000 ଦେବା ବଜାର। ହଁ, କାଲକେ ମାଗି ଯିବ। କାଲକେ ବଜାର ଆସବା ଯେ ଦେବା କେଁ? କେଁ ନାଇଁ, ହେନ କେ ଯିବ ତାର୍ ଘରକେ ମାଗି। କପିଆ ରେ ହୋ। ହଁ, ତ କପିଆ କେ ମାଗି ଯାଅ। ଗୁଏଲ୍ ଖୁଆବେ ଇ ଲୋକ୍ ରେ ବୁଆ। ଗୁଏଲ୍ ମୁଇଁ ଖାଇବି, ତମେ ଟେନସନ୍। ଇମନଙ୍କର୍ ସଙ୍ଗେ ତୁ ତୁ ମେ ମେ ହେଇଗଲେ ମୋର୍ ମୁଡ୍ ହେଇଯାଏସି ଖରାପ୍। ତ ସନ୍ଧ୍ୟାରେ ଡାଇରେକ୍ଟ ମୁଇଁ ସିଧା ଭିଡିଓ ଷ୍ଟାର୍ଟ କଲି। ଏବେକା କିନି ଯେନ୍ ସକାଲେ ମୁଇଁ ଶୁଖେଇଥିଲି ଯେନ୍ଟାକେ, ସେଟାକେ ଏବେ ମୁଇଁ ରାପି ଦେମି ଆର୍ ବସ୍ତା ଗୁଟେରେ ଭରି ଦେମି। ମନ୍ କଲେ ଘୁଡ଼୍ ଘୁଡ଼୍ ଚଡ଼୍ ଚଡ଼୍ କରୁଛେ ଆର୍ ମନ୍ କଲେ ଧୁକା ଗଡ୍ଡି କରୁଛେ। ହେନ୍ତା ବି ତ ବାଦଲ୍ ଢାକି ସାରଲାନା, ମାନେ ଖରା ତ କରୁଛେ, ଲେକିନ୍ ଆମର୍ ଯେନ୍ ରେହେଲ୍ ଶୁଖାଲା ଠାନେ କିନି ଛାଇଁ ହେଲାନା। ତ ମୁଇଁ କାଣା କଲି, ପହେଲା ତ ସବୁ ବସ୍ତା ସାଙ୍ଗେ ଟେକି ଆନଲି। ଟେକି ସାରଲା ପରେ ଦୁଇଟା ମୋର୍ ପଢ଼ିଗଲେ। ଆର୍ ଇଆଡ଼କେ କିନି ମୁଇଁ ଭରୁଥିଲି, ଭରୁଥିଲି ବେଲକେ କିନି କାମ୍ କରବାର୍ ଲାଗି ଯାଏସି, ମୋର୍ ସାଙ୍ଗେ କାଣ୍ଡ ହେଇଯାଏସି। ଏଜ୍ ବି କିଛି ଏନ୍ତା ହେଇଥିଲା। ପହେଲା ତ ମୁଇଁ ଯେତେବେଲେ ଭରଲି କିନି ଭରି ସାରଲି, ଆର୍ ଯେତେବେଲେ ଠିଆ କରିଦେସି ବସ୍ତାକେ କିନି ସେ ଆଡ଼କେ ଯାଇକରି ପଡ଼ିଗଲା ଦୁଇଟା। ଯେତେବେଲେ ଦୁଇଟା ରେହେଲ୍ ରାଗି କିନି ମୁଇଁ ଗୁଟେ ଗୁଟେ କରି ବେଟୁଛେଁ, ସେତେବେଲକେ କିନି ସେଟା ଫେର୍ ଢଲିଗଲା। ଫେର୍ ସେଟାକେ ରାପଲି, ସବୁକେ ଭରଲି, ଗୁଟେ ଜାଗାତେ ଭରି ସାରଲି। ଆର୍ ଭରି ଭୁରା କରିକିନି ଇଟାକେ ମୁଇଁ ବାନ୍ଧି କରି ରଖିଦେମି। ଆର୍ ଦିନେ ଦୁଇ ଦିନ ଶୁଖାମି ତାଲି ବଲ ତ, ଯେତେ ଭଲ୍ କରି ତମେ ଶୁଖେଇଥିବ ରେହେଲ୍କେ କିନି ହେତେ ଭଲ୍, ମାନେ ଚନା, ମୁଗ୍, ମୁସ୍ରି, ନାକ୍ ଚନା ଯାହାକେ ବି ହଉ, ତମେ ଭଲ୍ କରି ଯେତେ ଶୁଖେଇଥିବ କିନି ହେତେ ଭଲ୍ ହେସି ଆରୁ ହେତେ ଦିନ୍ ପତେ ରହେସି। ଆର୍ ଦେଖ, ଯାହାର୍ ଘରଥି ଧର ଭାଜବାର୍ ଲୋକ୍ ଅଛନ୍ ବେଲେ ତ ତମେ ଗୁଟେ ସାଙ୍ଗେ ଖାଏ ଭାଜି ଭୁଜା ଦେଇଥିବ ବେଲେ ବି ଆର୍ ଭଲ୍ କଥା ଏ। ଯେନ୍ତା ଖରା କରୁଛେ କିନି ମୋର୍ ମୋବାଇଲ୍ ପୁରା ହଟ୍ ଗରମ୍ ହେଇଗଲା, ଆର୍ ତାପରେ କିନି ମୋର୍ ଭିଡିଓଟା ଏନ୍ତା ହିଁ ଲଟକି ଗଲା। ତ ମୁଇଁ ତାପରେ ଭିଡିଓକେ ଇନ ମୁଇଁ ବନ୍ଦ କରିନେଲି। ଆର୍ କେନ୍ତା କରବ କହ, ଖରା ମାସେ ହେନ୍ତା ହିଁ ହେସି। ତାରପରେ ଫ୍ରିଜରେ ଟିକେ ବାକି ମୋର୍ ଫୋନ୍କେ ରଖଲି, ରଖଲା ପରେ ଫେର୍ ଭିଡିଓ ଷ୍ଟାର୍ଟ କଲି। ତ ଇଟା ଦେଖୁଛ, ଚାଟି ମନକର୍ ଲାଗି କିନି ମୁଇଁ କଢ଼େଇରେ ନାହେଲେ ଥାଲିରେ ପାଏନ୍ ଦେସି, ଆରୁ ଖୁରି ଆଉ ସେ ଯେନ୍ ରାନ୍ଧଲା ଗଞ୍ଜ ହେଲା କି ଶାଗ୍ ତୁନ୍ ଯାହା ବି ଥିବା କିନି ଏନ୍ତା ପାଏନ୍ରେ ରଖିନେସି। ଦେଖବ ନୁ, ଫ୍ରିଜରେ ରଖଲା ତୁନ୍ ଶାଗ୍ କିନି ହେତ୍କି ସ୍ୱାଦ୍ ବି ନାଇଁ ଲାଗେ। ମତେ ତ ଭଲ୍ ନାଇଁ ଲାଗେ ବଲ ତ, ଆପଣମାନଙ୍କୁ କେନ୍ତା ଲାଗ୍ସି ଯେ? ମାନେ ଯେତେବେଲେ ଯେନ୍ ଜିନିଷଟା ଥିସି କିନି ଲାଗ୍ସି ଯେ ନାଇଁ ଥିଲେ ହେତା, ଆର୍ ଯେତେବେଲେ ନାଇଁ ଥିବା କିନି ଥିଲେ ହେତା ବାଗି। ତ ଯେତେବେଲେ ନାଇକେ ନାଇଁ ଥିଲା କିନି ଚାଟି ହେଇଯାଉଛେ, କାଣା ଗୁଟେ ହେଲେ ଫ୍ରିଜରେ ରଖିନେତି ବଢ଼ିଆ ହେତା। ତାପରେ ଏବେ କିନି ଫ୍ରିଜ୍ ହେଲା କି କିନି ଫ୍ରିଜରେ ରଖଲାଟା ଭଲ୍ ନାଇଁ ଲାଗେ, ହେଥିର୍ ଲାଗି କିନି ମୁଇଁ ଏନ୍ତା କରସି। ଆରୁ ତଲେ ନା ପାଏନ୍ ଦେଇଦେସି, ତାର୍ ଉପରେ କିନି ଗଞ୍ଜର ଭାତ୍କେ ରଖିଦେସି, ତାର୍ ଉପରେ ଫିର୍ ଶାଗ୍କେ ରଖିଦେସି, ଯାହା ଯାହା ଥିବା ସେଟାକେ ଏନ୍ତା କରି ରଖିଦେସି। ତାପରେ ଇନ ସେ ଯେନ୍ ବୋରୋ ଆଚାର୍ ବନେଇଥିଲି କିନି ବହୁତ ଟେଷ୍ଟି ବନେଇଥିଲା, ମାନେ ବହୁତ ଟେଷ୍ଟି ବନିଛେ। ଆର୍ ଆପଣମାନେ ବିଶ୍ୱାସ ନାଇଁ କରବେ। ତାପରେ ଇନ ମୁଇଁ ଢକନ୍ ଲଗେଇ କରି ଇଟାକେ ଡବା ସାଙ୍ଗେ ରଖିନେମି। ଗୁଟେ ଡବା ହେଇଥିଲା ପୁରା ଭର୍ତ୍ତି ତେତେଲାର୍ ବୋରୋର ଆଚାର୍, ଫିକି ଦେଇଥିତି ନା ବୁଆ, ଭଲେ ସୋର୍ କନି ବେନି। ତାରପରେ ଇନ ମୁଇଁ କିନି ଆଜ୍ ବନାବାର୍ ମନ୍ ଥିଲା ଚାଉମିନ୍, ଆର୍ ମତେ ଖାଇବାର୍ ବହୁତ ଇଚ୍ଛା ହଉଛି ଚାଉମିନ୍ ଖାଇବାର୍, ଲେକିନ୍ ମୁଇଁ ସତେ କେବେ ବି ନାଇଁ ବନାବାର୍ ବେଲକେ କିନି ମତେ ଡର୍ ଲାଗୁଛେ। ମୋର୍ ବାପା ଘର୍ ଥି କିନି ଆମେ ଖଉଥିଲୁ, ଲେକିନ୍ ହେନ୍ତା ଜିନିଷ୍ ମାନେ ବି ନାଇଁ ଖଉଥିଲୁ ଯେ, କାହିଁରୁ ପାଏମୁ କହ ହେନ୍ତା ଜିନିଷ୍ ମାନେ। ଆର୍ ଆମେ ତ କାହିଁ ଯଉ ବି ନାଇଁ ଥିଲୁ, ସତ୍ କହେଲେ ହେବା। ତ ମତେ ଇନ ବହୁତ ସାରା ଫ୍ରିଡମ୍ ମିଲିଛେ, ସତ୍ କହେମି ବେଲେ। ମାନେ ମୁଇଁ ଆଜାଦ୍ ପଞ୍ଛି ବାଗି ଜିଉଛେଁ। ହେଟା ଅଲଗା କଥା, ଟିକେ ଆମର୍ ଭିତରେ ଅନବନ୍ ହେଇଯାଇଥିଲା, ତ ଟିକେ ସେଥିର୍ ଲାଗି ଟିକେ କଣ୍ଟ୍ରୋଲରେ ଅଛେଁ, ବାକି କିନି ପୁରା ମୋର୍ ଲାଇଫ୍କେ ଜିଉଛେଁ। ତ ମୁଇଁ ଗଲା ଭିଡିଓରେ କହିଥିଲି ଯେ ତାପରେ କିନି ମୁଡ୍ ଚେଞ୍ଜ ହେଇଗଲା, ଚାଉମିନ୍ ନାଇଁ ବନା ହେନା, ନଲି ଟିକେ ଭାଜି ପକାସି, ବହୁତ ଦିନ ହେଲାନା ଅଛେ ବୋଲିକରି, ଏଇନ ମୁଇଁ ନଲି ଭାଜି ପକାନି। ତ ମୁଇଁ ଯେନ୍ କହୁଥିଲି ତାଲରଟା, ପହେଲାରୁ ଆପଣମାନେ ଏତ୍କି ବେଲ୍ ହେଲା ଜଗିଛନ୍, ତ ମୁଇଁ କହି ନଉଛେଁ। ଦେଖ, ଜଙ୍ଗଲରେ ରହବାର୍ କିନି ଇଟା ହିଁ ଫାଇଦା ଥିସି। କେବେ ତମେ ଗମ୍ହେର୍ ମଡ଼ା ଦେଖିଛ କାଏଁ? ଗମ୍ହେର୍ ମଡ଼ା, ଯେନ୍ ମାନେ ଟାଉନରେ ରହୁଛ, ସେମାନକେ ଗୁଟେ କଥା କହୁଛେଁ ଯେ ଗମ୍ହେର୍ ମଡ଼ା ଆମର୍ ଇନ ଫ୍ରିରେ ମିଲସି। ତାର୍ ଗୁଟେ ଅଲଗା ହିଁ ଟେଷ୍ଟ ଥିସି, ଆର୍ ସେଟାକେ ବହୁତ ମୁସ୍କିଲ ସେ ମିଲସି। ସେଟା ଖାଲି ଗୁଟେ ଦୁଇ ଥର ତମେ ଖାଇବାର୍ ଲାଗି ପାଇବ, ସେଟା ବି ଯଦି ଜଙ୍ଗଲ ଏରିଆରେ ରହୁଛ। ଆମେ ଜଙ୍ଗଲରେ ରହିକରି ବି ଆମକେ ବହୁତ କମ୍ ମିଲସି। ତାପରେ ପାଚଲା ତାଲ୍, ହେଟା କିନି ଆମର୍ ଖେତ୍ ରାସ୍ତା, ଯେନ୍ ଆଡ଼େ ଆମେ ଜଙ୍ଗଲ ଅଛି, ଖେତରେ ଆମର୍ ଜଙ୍ଗଲ ଅଛି, ଆପଣମାନେ ଦେଖିଛନ୍, ମାନେ ପୁରା ଜଙ୍ଗଲ ଏରିଆ ସେଟା, ଖାଲି ଗଛ୍ ଖୁଟ୍, ପୁରା ଜଙ୍ଗଲ ହିଁ ଅଛି। ତ ସେନ କିନି ତାଲ୍ ହେଟା ପାଚିଥିଲା। ତ ମୋର୍ ଜେଠେନ୍, ମୋର୍ ଶାଶ୍, ଏମାନେ ସବୁ ମହୁଲ୍ ବେଟି ଯାଏସନ୍, ତ ହେ ଆଡ଼ୁ ହେଟା ଆନି ଦେଇଥିଲେ। ଯେନ୍ଟା ଦେଖ, ଜଙ୍ଗଲରେ କିନି ତମେ ମହୁଲ୍ ଘିନି କରି ଖାଇବାର୍ ନାଇଁ ପଡ଼େ। ତମେ ମହୁଲ୍ର ପିଠା ବନେଇ ପାର, ତମେ ମହୁଲ୍ର ସିଝେଇ କରି ଖାଇପାର। ବହୁତ ସାରା ଜିନିଷ୍ ଜଙ୍ଗଲରେ ମିଲସି, ବହୁତ ସାରା ଜିନିଷ୍ ଜଙ୍ଗଲ ଦେସି। ଟୋଲ୍ର ତେଲ୍ ବନେଇ ପାରବ ତମେ। ତାପରେ ସେ ଯେନ୍ ଗୋଡ଼୍ ହାତ୍ ଫାଟବା କି ଧର ଖୁର୍ଲି ଚରବା କି ତମର୍ ଘା ଦା ହେଇଥିବା ବେଲେ ଗୁଟେ ନାଇଁ କେଁ ସେ କୁସୁମ୍ କହେସନ୍, ଯାହାର ଖଟା ଖଟା ଲାଗ୍ସି, ନୁନ୍ ମିର୍ଚା ସାନି କରି ଖାଏସନ୍, କୁସୁମ୍ର ଗୁଟେ ତେଲ୍ ବନେଇ ପାରବ ତମେ ସେଟା ଲଗାବାର୍ ଲାଗି। ତ କେତେ ସାରା ଜିନିଷ୍ ଜଙ୍ଗଲରେ ମିଲସି। ଗାଁର ଲୋକକେ କେବେ ଅଣ୍ଡର ଏଷ୍ଟିମେଟ୍ ନାଇଁ କରବ। ସେମାନେ କିନି ବହୁତ ସାରା ଜିନିଷ୍ ଜାନିଥିସନ୍ ଆର୍ ବହୁତ ସାରା ନୁସ୍କା ଥିସି ତାକର୍ ପାଖେ, ଆର୍ ସେମାନକେ କିନି ବହୁତ ସାରା ଜିନିଷ୍ ଫ୍ରିରେ ମିଲସି। ତ ଇନ ମୁଗଫୁଲି ଟିକେ ଥିଲା, ତ ମୁଗଫୁଲିକେ ଭାଜି ନଉଥିଲି। ଆର୍ ଇଆଡ଼େ କିନି ଆୟୁ ଆନି ଦେଇଥିଲା ଆମ୍। ତ ଆମ୍କେ କିନି ନୁନ୍, ମିର୍ଚା ଟିକେ, ସେ ଚାଟ୍ ମସଲା, କଲା ନୁନ୍ ଟିକେ ଦେଇକରି ଇଟାକେ ମିକ୍ସ କରିନି ଖାଇଲି। ମା ଗୋ, ଏତେ ଟେଷ୍ଟି ଲାଗୁଥିଲା। ମାନେ ଯେନ୍ ଆମ୍ କିନି ଖଟା ନାଇଁ ଲାଗୁଥିବା, ସେଟା ଖାଇବାକେ ବହୁତ ଟେଷ୍ଟି ଲାଗୁଥିବା। ଏବେ ଦେଖଲା ବେଲେ ମୋର୍ ମୁହଁରୁ ପାଏନ୍ ବାହାରି ଯାଉଛେ। ମାନେ କାଣା କହେମି ଆରୁ। ଆମ୍ ଖାଇ ସାରଲା ପରେ କିନି ଇନ ମୁଇଁ କପଡ଼ା ଲତା ଟିକେ ରଖି ଦଉଥିଲି। ଆର୍ ଇ ସାଙ୍ଗେ ସାଙ୍ଗେ କିନି ଆୟୁ ଅଂଶିକାକେ ବି ଟିକେ ମୁଇଁ ପଢ଼େଇ ପକାସି। କାଁ କରବ କହ, ପିଲା ଛୁଆ ଯେନ୍ ବତରେ ପାଠ ପାସରି ଗଲେ ନା ଯେ ଆର୍ ସୋର୍ ବି ନାଇଁ କରବାର୍ ନା। ଆୟୁର୍ ଯେନ୍ ଟିଉସନ୍ ମାଷ୍ଟର ଥିଲେ କିନି, ସେମାନେ ଫିର୍ ମାଷ୍ଟର ଚାକିରି ପାଇଲେ ତ ଅଲଗା କେନ୍ ଆଡ଼େ ପଲେଇ ଗଲେ। ଏବେ ମୋର୍ ପିଲା ପରେ ଟିଉସନ୍ ଯାଇକରି ବି କିଛିଟା ବୁଝି ନାଇଁ ପାରୁଛେ ଟ୍ରାନ୍ସଲେସନ୍। ହେଥିର୍ ଲାଗି ଆଜ୍ ମୁଇଁ ତାହାକେ ପଢ଼ାମି ବୋଲିକରି ବାହାର୍ କରିଛେଁ ଆରୁ। ତ ସେଟା ଥିଲା କଥା। ଆର୍ ଗୁଟେ ଜିନିଷ୍ କହେମି, ଗୁଟେ କିନି ତାର୍ ପଛଆଡ଼େ ବଡ଼ା ଖୁଜଲି ହଉଥିଲା, ଆର୍ ଗୁଟେ କିନି କମେଣ୍ଟ କରିଥିଲା। ତ ମୁଇଁ ଗୁଟେ ଜିନିଷଟା ଆପଣମାନଙ୍କୁ କହି ଦଉଛେଁ, ଯେନ୍ ମାନେ ବି ମତେ ଖରାପ୍ କମେଣ୍ଟ କରସନ୍, ମୁଇଁ ଇ କାନେ ଶୁନିକରି ଇ କାନ୍ ପତେ ନାଇଁ ଆସେ ଦିଏଁ, ଇ କାନଟା ଇ କାନେ ହିଁ ବାହାର୍ କରିନେସି। ଆର୍ ଯଦି ମନ୍ ହେସି କିନି ମୁହୁଁ ବାଟୁ ଏନ୍ତା କହେସି, ଏନ୍ତା କହେସି କିନି, ଏନ୍ତା କହେସି, ମୁଇଁ ନାଇଁ କହେ କେନ୍ତା କହେସି ଯେ। ତ ଯେନ୍ କିନି ମତେ କହୁଥିଲା ଯେ ଲଭ୍ ମ୍ୟାରେଜ୍, ଯଦି ଲଭ୍ ମ୍ୟାରେଜ୍ କିନି ଏତେ ଖରାପ୍ ଥିତା ଆର୍ ଭଲ୍ ପାଇବାଟା ଯଦି ଏତେ ଖରାପ୍ ଥିତା, ରାଧା କୃଷ୍ଣ କେବେ ଭଲ୍ ନାଇଁ ପାଇଥିତେ, ଶିବ ପାର୍ବତୀ କେବେ ଭଲ୍ ନାଇଁ ପାଇଥିତେ। ଭଲ୍ ପାଇବାଟା ଭଲ୍ ଜିନିଷ୍ ବୋଲିକରି କିନି ଭଗବାନ୍ ମାନେ ବି ଭଲ୍ ପାଇଛନ୍। ଆରେ ରାଧା କୃଷ୍ଣ ସେଥିର୍ ଲାଗି ହିଁ ନାଇଁ କେଁ, ସେଥିର୍ ଲାଗି ହିଁ ଜନମ୍ ହେଇଥିଲେ, ଭଲ୍ ଲୋକକେ ଭଲ୍ ପାଇବାର୍ ଶିଖାବାର୍ ଲାଗି। ଯେତେବେଲେ କିନି ଶିବ ମହାପ୍ରଭୁ ସତୀ ମାତାକେ ବିହା ହେଇଥିଲେ, ତାକର୍ ବାପା ରାଜି ନାଇଁ ଥାଇ ଫେର୍ ବି ବିହା ହେଇଥିଲେ, ଦୁଇଟା ଭଲ୍ ପାଉଥିଲେ ବୋଲିକରି। ଭଲ୍ ପାଇବାଟା କିନି ଖରାପ୍ ନାଇଁସେ, ନାଇହେଲେ ଭଗବାନ୍ ମାନେ ନାଇଁ କେଁ, ତମେ ପରେ ହିନ୍ଦୁ ସନାତନୀ ଲୋକ୍ ମାନେ, ଭଗବାନ୍କେ ମାନବାର୍ ଲୋକ୍ ମାନେ କେନ୍ତା କରି ଏନ୍ତା କଥା ବାହାରି ପାରସି କହ ତ? ଆର୍ ଯେନ୍ ମାନେ କିନି ବିହା ହେଇଥିସନ୍, ସେମାନେ କିନି ମାନେ ଏନ୍ତା ଥିସନ୍ ଯେ କିନି ବହୁତ୍ କଣ୍ଟ୍ରୋଲରେ ରହେସନ୍। ସମାଜର ଡର୍ ଥିସି, ଲୋକର ଡର୍ ଥିସି, ବୁଆ ମା'କର୍ ଡର୍ ଥିସି। ଆମର୍ କିଛିଥିର୍ ଡର୍ ନାଇଁ ନା। କିଏ ଆମକେ କାଣା କହେଲା भाड़ में जा, କିଏ ଆମକେ କାଣା ନାଇଁ କହେଲା भाड़ में जा। दुनिया जो भाड़ में, हम चले आजाद में। ତ ଆମେ ଆଜାଦ୍ରେ ରହେସୁଁ ଆର୍ କାହାର୍ କଥା ଆମର୍ କାନ୍ ତକ୍ ଆମେ ନାଇଁ ଢୁକାଉଁ। ଇ କାନଟା ଇ କାନେ ହିଁ ବାହାର୍ କରିଦେସୁଁ ଆର୍ ପାରୁ ମୁଁ ବଏଲେ କିନି ମୁହୁଁ ବାଟେ ବି ବାହାର୍ କରି ପକାସୁଁ, କାରଣ ଆମେ ଲଭ୍ ମ୍ୟାରେଜ୍ ବାଲେ କିନି, ହେଥିର୍ ଲାଗି। ତ ଯେନ୍ ମାନେ ବୁଆ ମା'ର୍ ଇଚ୍ଛା ଥି ବିହା ହେସନ୍ କିନି, ପହେଲା ତ ବୁଆ ମା'ର୍ କଥା ଥି ଟେକି ହେବେ, ପହେଲା ବୁଆ ମା'ର୍ ଇଜ୍ଜତ୍ ଯିବା, ଲୋକର୍ ଭିତରେ ଇଜ୍ଜତ୍ ଯିବା, ଲୋକର୍ ଭିତରେ ଇଜ୍ଜତ୍, ମାନେ ସେ ଇଜ୍ଜତ୍ କେନ୍ ଇଜ୍ଜତ୍? ଯେତେବେଲେ ତମେ ଭୁକେ ଶୁଥିବ, ତମର୍ ମାନେ କିଛି ଅସୁବିଧା ହେବା, ସେତେବେଲେ କେନ୍ ବି ନାଇଁ କରିଦିଏ। ଆର୍ ଆଏଜ୍ କା ଡେଟ୍ରେ କିନି ମତେ କିଛି ଜିନିଷ୍ର ଅସୁବିଧା ନାଇଁ ନା। ମାନେ ମୋର୍ ବାପା ମା ଯଦି ମତେ ବିହା କରି କରି ଦେଇଥିତେ ବେଲେ ବି କିନି ଏନ୍ତା ହି ଘର୍ ଗୁଟେରେ ଦେଇଥିତେ, ଆର୍ ଏନ୍ତା ହି ମୁଇଁ ରହେତି ବଲି ମୁଇଁ ଭାବସିଁ। ଲେକିନ୍ ମୁଇଁ ଜାନିଛେଁ ଯେ ଏନ୍ତା ଘର୍ ସାୟଦ୍ ମତେ ନାଇଁ ବି ମିଲିଥିତା, ଆର୍ ଏନ୍ତା ଜାଗା, ଏନ୍ତା ମାନେ ଇ ସବୁ ଜିନିଷ୍ ମତେ ନାଇଁ ମିଲି ପାରିଥିତା। ଯେନ୍ ମୁଇଁ ଆଜାଦ୍ ହେଇକରି ଯେନ୍ ଭିଡ଼ିଓ ବନାସିଁ, ଯାହାକି ଯେନ୍ଟା କହି ପାରୁଛେଁ, ଯେନ୍ଟା ଖାଇ ପାରୁଛେଁ, ଯେନ୍ଟା ପିନ୍ଧି ପାରୁଛେଁ, ଯେନ୍ଟା ମାଖି ପାରୁଛେଁ, ମାନେ ହର୍ ଜିନିଷ୍ର ଆଜାଦି ଅଛେ। ମତେ କିଏ କାଣା କହେବା ବୋଲି ମତେ କାହାକେ ଡର୍ ନାଇଁ ନା। ଆମର୍ ପଡ଼ାରେ କିଏ ସ୍ମାର୍ଟଫୋନ୍ ନାଇଁ ଧରୁଥିଲେ, ମୁଇଁ ପହେଲା ଧର୍ନି। ଆମର୍ ପଡ଼ାରେ କେନ୍ ଡ୍ରେସ୍ ନାଇଁ ପିନ୍ଧୁଥିଲେ, ମୁଇଁ ପହେଲା ପିନ୍ଧ୍ନି। ଆମର୍ ପଡ଼ାରେ କେନ୍ ଭିଡ଼ିଓ ନାଇଁ ବନଉଥିଲେ, ପହେଲା ମୁଇଁ ବନାଲି। ଆମର୍ ପଡ଼ାରେ କେନ୍ ରିଲ୍ସ ନାଇଁ ବନଉଥିଲେ, ପହେଲା ମୁଇଁ ବନାଲି। ଆମର୍ ପଡ଼ାର୍ ଲୋକ୍ ଯେତେ ନାଇଁ ବୁଲନ୍ କିନି, ସେନୁ ଚାର୍ ଗୁଣା ଅଧିକା ମୁଇଁ ବୁଲସି। ଆମର୍ ପଡ଼ାରେ ଯେତେ ଲୋକ୍ କିଛି ନାଇଁ ଖାଉଥିବେ ନାଇଁ, ସେନୁ 10 ଗୁଣା ଅଧିକା ମୁଇଁ ଖାଏସି। ଆରେ କେଁଥିର୍ ମାନେ ବୁଆ ମାର୍ ଇଚ୍ଛାରେ ବିହା, କାଁ ଏଥିର୍ ବିହା ବୋଲସି ମୁଇଁ। ମାନେ ବୁରାଇ ଗୁଟେ ତରଫ ରଖ ଆର୍ ଅଚ୍ଛାଇ ଗୁଟେ ତରଫ ରଖ, ମାନେ ଅଚ୍ଛାଇର ପଲନା ଭାରି ଅଛି। ତ ମୁଇଁ କାଏଁ ଯେ ମାନେ ଦୁଃଖ ମନା ହେମି କହ ତ? କେନ୍ ଜିନିଷ୍ର କମି ହଉଛେ ଯେ ମୁଇଁ ଦୁଃଖ ମନା ହେମି କହ? ପ୍ରୋବ୍ଲେମ୍ କିନି ସବୁ ଜାଗାରେ ଅଛେ। ଆର୍ ହେଇ କିନି, ହେଇ ଡଙ୍କ ତ ନାଇଁ କେଁ, ହେ ବିହା, ବୁଆ ମାର୍ ଇଚ୍ଛାରେ ବିହା ହେବ ବେଲେ ବି ତମେ ହେ ଦୁଃଖ ପାଏବ, ଆର୍ ପ୍ରେମ ବିବାହ କରବ ବେଲେ ବି ହେଇ ହିଁ ଦୁଃଖ ପାଏବ। ତ ଦୁଇଟା ଭିତରେ କିନି ଗୁଟେ ଜିନିଷଟା ତ ମୁଇଁ ବୁଝି ପାରିଛେଁ ଯେ ପ୍ରେମ ବିବାହ କଲାଟା ହିଁ ଠିକ୍ ଅଛେ ମୋର୍ ହିସାବେ। ମୁଇଁ ସବକେ ନାଇଁ କହେବାର୍ ଯେ ତମେ ବିହା ହୁଅ ବୋଲିକରି। ତମର୍ ଯଦି ନିଜର୍ ଯଦି ଲଢ଼ବାର୍ ସକ୍ଷମ ଅଛ, ଆର୍ ଲୋକର୍ କଥା ଶୁନବାର୍ ସକ୍ଷମ ଅଛ, ଆର୍ ଲୋକକେ ଜବାବ ଦେଇ ପାରୁଛ ବେଲେ ତମେ କରିପାର, ତମର୍ ମନେ ବଲ ତ। ବାକି ସେ ପିଲା ବାଛିକରି ତମେ ବିହା ହୁଅ। ଆର୍ ମୁଇଁ ଏବେ ମୋର୍ ସେ ପତିଦେବ ସାଙ୍ଗେ ଫରକ୍ ନାଇଁ ପଡ଼ତା ହେ, ତ ମୁଇଁ ଖୁସ୍ ରହେତା ହେ, ଆଜାଦ୍ ରହେତା ହେ, ଆର୍ କିଛି ନାଇଁ।